ଆଜି କେଁଥିର୍ ଲାଗି ମୋର୍ ସାଇକେଲ କେ ଅଟୋରେ ଲଦବାର୍ ଲାଗି ପଡଲା, ଆରୁ ଆଜି ଏନ୍ତା ଆକ୍ସିଡେଣ୍ଟ ହେଲା କି ଚାର୍ ଲୋକ୍ ପୁରା ସ୍ପଟ ରେ ମରିଗଲେ। ଜୁହାର, ଜୟ ମା ସମଲେଇ। ତମେ ତ ଜାନିଥିବ ଆମେ ରାୟପୁରରେ ଥିନୁ, ଆଜି ବିଲାସପୁର କେ ଯିବାର୍ ଲାଗି ବାହାରୁଥିନୁ। ଟିକେ ଦୂର ଆଏଲା ପରେ ପହେଲା ତ ନାସ୍ତା କରି ପକାସୁଁ, କେଁଥିର୍ ଲାଗି ସକାଲୁ ଆମେ କିଛି ନି ଖେଇଥି। ନାସ୍ତା ଖେଇ କରି ଆଗକେ ଯାଉଥିସି, ଆଉ ମୋର୍ ବ୍ରେକ୍ ନି ଲାଗଲା ଯେ ଗୁଟେ କାର କେ ଢୁସି ଦେନି। ମୋର୍ ଦୁହି ବ୍ରେକ୍ ଟୋଟାଲି ନି ଲାଗୁଥି ବେଲେ ଗୁଟେ ଅଟୋରେ ସାଇକେଲ କେ ଲଦି କିନା 5 କିଲୋମିଟର ପଛାଡେ ଗ୍ୟାରେଜ ଗୁଟେ କେ ଆନବାର୍ ଲାଗି ପଡଲା। କେଁ ହେଲା ଯେ ବେଲେ ମୋର୍ ସାଇକେଲ ରେ ଯେନ୍ ବ୍ରେକ୍ ଲାଗିଛେ, ହେ ବ୍ରେକ୍ କେ ଅଲଗା ଦୁକାନ ବାଲେ ସଜେଇ ନି ପାରୁଥେ। ଟିକେ ଦୂର ଆଗକେ ଯାଉଥିସୁଁ ଆଉ ଦେଖସୁଁ ଯେ ଗୁଟେ ଲୋକ୍ ଆକ୍ସିଡେଣ୍ଟ ହେଇକରି ତଲେ ପଡିଥିଲା। ତ ହେ ଲୋକ୍ କେ ଆମେ ଉଠେଇ ଉଠା ଦେସୁଁ ଆଉ ପେଟ୍ରୋଲ ପମ୍ପ କେ ପାଏନ୍ ଟିକେ ପିବାର୍ ଲାଗି ପଲେଇ ଆସସୁଁ। ବାକି ମତେ ନି ଲାଗବାର୍ ଆଜି ଆମେ ବିଲାସପୁର କେ ପହଞ୍ଚି ପାରମା, ସିମଗାରେ ରହବାର୍ ଲାଗି ପଡବା। ହେନ୍ତା ବି ସକାଲୁ ଭାତ ନି ଖାଇବାର୍ ବେଲେ କାଫି ଭୋକ୍ ଲାଗୁଥିଲା ନା। ଆରୁ ଇ କଣ୍ଟାବାଞ୍ଜିର ଭାଇ ମାନେ ରାସ୍ତାରେ ଦେଖସନ୍ ଆମକେ ବେଲେ ତାକର୍ ହୋଟେଲ ରେ ଖାଇବାର୍ ଲାଗି ଇନଭାଇଟ କରସନ୍। ନାସ୍ତା ଥଣ୍ଡା ସାଙ୍ଗେ ସାଙ୍ଗେ ବଡ ବଡ ଦୋସା ଦୁଇଟା ବି ଖାଇବାର୍ ଲାଗି ବନେଇ ଦେଇଥିଲେ। ତ ଭାଇ ମନକେ thank you କହିକିନା ଆମେ ଆଗକେ ବଢି ଚାଲସୁଁ। ବାକି ରାସ୍ତାରେ ପେଟ୍ରୋଲ ପମ୍ପ ମନକେ ରହବାର୍ ଲାଗି ଜାଗା ହେବା କେଁ ବସୁଁ ଯେ ମନା କରି ଦଉଥିସନ୍। ଟିକେ ଆଗକେ ଆଏଲା ପରେ ଦେଖସୁଁ ଯେ ଇନେକା ଭୟଙ୍କର ଆକ୍ସିଡେଣ୍ଟ ଗୁଟେ ହେଇଥିଲା। ଆକ୍ସିଡେଣ୍ଟ ଯେନ୍ତା ବି ଭୟଙ୍କର ହଉ, ଚାରଟା ଲୋକ୍ ସାଙ୍ଗେ ସାଙ୍ଗେ 30ଟା ମେଲଛା ମାନେ ବି ମରି ଯାଇଥିଲେ। ଆରୁ 5 କିଲୋମିଟର ଆଏଲା ପରେ ଗୁଟେ ପେଟ୍ରୋଲ ପମ୍ପ ରେ ଆମର୍ ରହବାର୍ ଲାଗି ଜାଗା ମିଲି ଯାଏସି। ଇନେକା ଖାଇବାର୍ ଲାଗି କିଛି ତ ନି ମିଲଲା, ଷ୍ଟିଙ୍ଗ ରେ କାମ ଚଲାବାକେ ପଡବା ଆଜି। ଶୁଇବାର ଆଗରୁ ପହଲା ଆମେ ଆମର୍ ଟେଣ୍ଟ କେ ସେଟଅପ୍ କରି ପକାସୁଁ। ଫିଲହାଲ ତ ଟାଇମ ହେଲା ନା ବେଲେ ମୁଇଁ ଯାଉଛେଁ ଶୁଇବାର୍ ଲାଗି। ଭିଡିଓ ଭଲ୍ ଲାଗଲା ବେଲେ ଫଲୋ ଟେ କରିକିନା କମେଣ୍ଟ ରେ ହର ହର ଭୋଲେନାଥ ଲେଖବାରଟା ନି ଭୁଲବ।